ଶୁଇବି ଯେ କେ ଜାନିଛେ, ହେତ୍କି ବେଲୁ ଉଠଉଛେଁ, ଉଠ, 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 ଉଠ ବୋଲି ଉଠବାର୍ ନାଇଁ। ଆର୍ ତାକର୍ ଭାଇ ଯେ ମତେ ସକାଲ ଧର୍ମୁ ଖାଲି ଡାଇଲଗ ମାରବେ, ଖାଲି ଶୁଉଛନ୍, ଖାଉଛନ୍, ପିଉଛନ୍ ବୋଲକରି। ସିଆଡ଼େ ଯେ ସେ ଭୂତିଆ ମାନେ ଧାନ ଦେଇକରି ପଳେଇଥିବେ ନ। କାଁ ହେଲା ରେ? କୁକୁର ଭୁକଲା ଲେଖେ ଭୁକୁଛୁ ଯେ ସକାଲୁ ସକାଲୁ। କେତେ ସୁନ୍ଦର ଝୁମରା ଲାଗୁଥିଲା। ସକାଲ ହେଇଛେ ତମକୁ, ସକାଲ ହେଇଛେ। ଆ ଦେଖ, 12 ବାଜିଲାନ। 12 ବାଜିଗଲାନ, ତୁଇ ମତେ ଉଠାବାର ନାଇଁ? ଏ ବୁଆ, ହେଟା କେ ଗଗଉଥିଲା ସେ ହେତେ ବେଲୁ ଉଠ, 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 ଉଠ ବୋଲକେ ହେତେ ବେଲୁ କହୁଛେ। ତମେ ଉଠବାର ନାଇଁ, ବୁଝିଲ? ଆଉ ମତେ କାଣା ଏନୁ କହୁଛ? ସେ ଆମର ଭାଇ ଯେ ଅଛେ ଯେ, ସେ ତ ମତେ ପାଗଲ କରିଦେବା, ମତେ ଧୁମରା ଖେବା ସେ। ମରିଗଲା ଏଇଟା। ଆଇ କରି ଦୁଇ ଚାର ପଦ କହି କରି ଗଲାନ। ଯେ ସତେ 12 ବାଜିଲାନ? ନାଇଁ, 12 କାହିଁ ବାଜତା? 4 ବାଜେ, 4। 4 ବାଜେ କେଁ? ବେଲେ ଆଉ ଟିକେ ଶୋଇଯାନ୍ତି, ପଛେ ଉଠାବୁ ମତେ। କେନ୍ ଯାଉଛ, ହାଁ? କେନ୍ ଯାଉଛ? ଲାଇନ୍ ନାଇଁ ଲାଗ୍ବାର କାଁ ବୋଲେ ଆଉ ଘାଏ ଶୁଇ ଯିମି ବୋଲୁଛ ଯେ? ତୁଇ ତ କହୁଛୁ 4 ବାଜେ ବୋଲିକରି। କଣା କୁଣି ଜାଗା ଦେଖି ନାଇଁ ପାରଲ, 12 ବାଜେ ବୋଲି ଦେଖାଲି ଯେ। 12 ବାଜେ ଯେ କାଁ ହେଲା? 5 ଘଣ୍ଟା ଟାଇମ୍ ଅଛେ ତ, 5 ଘଣ୍ଟାରେ ପୁରା 5 ଏକର ଦାଇ ଦମା। ଓ, ତମେ ଧାନ କଟା ମେସିନ କା, ଧାନ କଟା ମେସିନ ଯେ ଘାଇକୁ ଦାଇ ଦେବ 5 ଘଣ୍ଟା ଥି? ଧାନ କଟା ମେସିନ ନୁହେଁ, ଟ୍ରାକ୍ଟର ଏ ମୁଇଁ, ଟ୍ରାକ୍ଟର, ବୁଝଲୁ ତ? ବେଶୀ କହିଲୁ ବୋଲେ ପାଏନ୍ ଚପେଇକରି ଜୁତି ଦେମି। ହଁ, ହଁ, ଯହ ଭୁରକୁଟି ନା କର, ଚାଲ, ବୁଝଲ? ଚାଲ, ମୁଇଁ ହେଲେ କାଣା ମନା କରୁଛେଁ, ଚାଲ, ଏ ଚିନ୍ତା କର ତ ଧାନ, ଚାଲ। ବଡ଼ କକା କାକି କେନ୍ତା ନାଇଁ ଆଇଲେ ବୋ, ଧାନ କଟା ସରିଗଲାନ। ଛାଡ଼, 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 ହେମଙ୍କର କଥା ନାଇଁ କହନ ତୁଇ ମତେ, ବୁଝଲୁ? ହେଁ? ସକାଲୁ ମୁଇଁ ଉଠେଇ କରି ଆନି ମୋର୍ ଦାଦାକେ। ଦୁଇ ଲୋକ୍ ଯିବ, ମୋର୍ ଲାଗି ଭାତ୍ ମୁଠେ ନାଇଁ ଦେବ, ଭାତ୍ ମୁଠେ ବି ନାଇଁ ଆନବା। ଦେଖ, ତ ଖେତେ କରି କରି ମୋର୍ ଜୀବନ ପଲା, ମୋର୍ ବୁଆର୍ ଜୀବନ ପଲାଲା, ପଲାଲା, ଲାଷ୍ଟକେ ମୋର୍ ଜୀବନ ପଲାବା, ଜାଣିଛୁ? ହେଁ? ଛାଡ଼। ଏନ୍ତା ଖରାପ ଲାଗୁଛେ କାଁ ବୋ ଭାଇ? ଦେଖ ତ ଭୁତିଆର ଦେଖ ପଲେଇ ଗଲାନ, ଦେଖ ଭୁତିଆର ମାନେ। ଆସବା ନାଇଁ ତ, ଖେତ୍କେ ଡୁମି ନାଇଁ ଦେଖବାର୍ ତେଲ୍। ଭାବି ଦେଖୁଛୁ ତ? ଚାଷ୍ ହେବା ଏନ୍ତା ଥି? ଚାଷ୍ ହେବା କେଁ? ହେଁ? ଛାଡ଼। ଆଜ୍ ଦେଖି ଘରକେ ଟିକେ ଯାଏସି, ଖାଲି ଦେଖବୁ କେନ୍ତା କରୁଛେଁ ଯେ। ଭାଗ ହେଇଯିବୁ ବୋ, ଆରୁ ନାଇଁ ହୁଏନ। ଭାଇ ଭାଇ ବୋଲେ ନାଇଁ ହୁଏ, ଛାଡ଼। ଛାଡ଼ ବୋ, ତୋର ଭାଗ୍ୟ ଖରାପ ଭାଇ। ଚାଲ୍, ଚାଲ୍, ମୋର୍ ଘରେ ବାସି ପଖାଲ ଖାମା। ଚାଲ୍ ଭାଇ, ମତେ ଭୋକ୍ ଲାଗୁଛେ, ମୁଠେ ଦେବୁ, ଚାଲ୍, ଚାଲ୍। ଖା ଦେ ବୋ, ଦେଖ, ଆଇଲେ ନ। ବାପ ରେ, ବାପ ରେ, ଅଫିସର ବି ନାଇଁ ଆସେ ବୋ ଏନ୍ତା ରେ, ହେଲା? ହେଁ? କାହିଁ ଆଇଲ ତୁମେ ଏଟା? ହେଁ? କାହିଁ ଆଇଲ କହ ତ ପହଲା, କାହିଁ ଆଇଲ? ଧାନ ଦାଇ ଆଇଛ, କାହିଁ? ଧାନ ଦାଇ ଆଇଛ। ଦା କେନ୍ଟା ବୋ, ଧାନ ଦା ବୋ, ଦା କେନ୍ଟା? ଦା? କାହିଁ ହେଲା ଦା? ଆବେ, ମୋବାଇଲରେ ଧାନ କାଟବ, ମୋବାଇଲରେ। ହେଟା ନୂଆ ମେସିନ୍ ଆଇଛେ ଧାନ କାଟବାର ଲାଗି, ହେଁ? ଆବେ ନା, ଧାନ କାଟି ନାଇଁ ଆସିବ, ଏଟା ଟିକଟକ୍ ବନାବାର ଲାଗି ଆଇଛ ଖେତ୍କେ, ବୁଝଲ? ନାଇଁ ବୋ, ୟୁଟ୍ୟୁବ ଥି ଦେଖି ଦେଖି କେନ୍ତା କାଟସନ୍ ଯେ ଶିଖବାର ଲାଗି ଆଇଛେ। ହଁ, ହଁ, ହଁ। ସକାଲୁ ସରିଗଲା ବେଲ ବୁଡ଼ାକେ ଆଇଛ ଇନକେ ଧାନ କାଟବାର ଲାଗି। ତମେ ମାନେ ହେଇଯିବ ଗୁଟେ, ବୁଝଲ କି ନି? ମୋର୍ ଭାଗଟା ମୁଇଁ ଦାଇ ଦଉଛେଁ ବାବୁ, ତମର୍ ଭାଗଟା ତମେ କେନ୍ତା କରି ଦାବ, ତମେ ସାରା ବିଚାର କର, ବୁଝଲ? ଆର୍ ତମର୍ ଟେନସନ୍ ମୁଇଁ ନେଇ ନାଇଁ ପାରନ୍, ହେଲା? ମୁଇଁ ଚାଲନି ହେ ବାବୁ, ଚାଲ। ଚାଲ, ଚାଲ। ଇ ପଲହାରୁଆ ବେଲୁ ଆଉ ଧାନ ଦୁଆ ତକ୍ ତମର୍ ଭାଇ ଖାଲି ମତେ ତାନା ମାରୁଛନ୍, ଜାନଛ ତ? ସତ୍ କଥା ତ କହୁଛେ ରେ ସେ ବି, ଆମେ ତ ହେନ୍ତା ହିଁ କରୁଛେଁ ନା। ହଁ, ହଁ, ଛାଡ଼ ହେ କଥା, ଧାନ କେନ୍ତେ ଦାଇବ ଯେ ଦେଖ। ଦା ତ ଆମେ ନାଇଁ ଆନି, କି କେନ୍ସି ଧାନ କଟା ମେସିନ୍ ବି ନାଇଁ ଲାଗି, ଦାଁତେ କାଟଲେ କେନ୍ତା ହେତା? हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद। ହେ ଦାଁତେ ଛିଡ଼ାବାର୍ ନୁ ଭଲ୍ ତ ଏନ୍ତା କରି ଉଡି ଦେବାର୍ଟା। ହଁ, ଛାଡ଼, ହେତେବେଲେ ତ କହୁଥିଲ 5 ଏକର ଦାଇମି ବୋଲକରି, ଏଛେନ୍ 5 ଖେଡ଼ ହେଲେ ଦ। ଯାଉ, ଚାଲ୍। ଓଏ ଦଦା, ଇଟା କାଁ କରୁଛ? ଆମେ ଏକ୍ଚୁଆଲି ଧାନ ଦେଇ ଆଇଛୁଁ, ଦା ଧରିକି ନାଇଁ ଆସି। ବେଲେ କେନ୍ତା କରି ଦାମୁ, ଟିକେ ଆଇଡିଆ ଦେ ନବୁ। ଦା ଦୁଇ ତ ନାଇଁ ଧରି, ଧର ଭାଙ୍ଗ ଟିକେ ଧରିଛେଁ, ଜ୍ଞାନ ଚୂର୍ଣ୍ଣ ହିସାବେ ଖାଇଦେ। ହାତ ବେଡ଼ା, ତୋର୍ ମୁହଁ କିଛି ନାଇଲେ ଖାଇ ଦେଇଥିଲି, ଏଛିନି ଭାଙ୍ଗ ଖାଇଦେବୁ କି ଘରକେ ଗଲେ ମାର୍ ଖାଇବୁ। କାଣା ଜ୍ଞାନ ଚୂର୍ଣ୍ଣ, କାଁ କାଁ କଥା ଲାଗୁଛ? ଜ୍ଞାନ ଚୂର୍ଣ୍ଣ ବେଲେ କାଣା କି ପେଟ୍ ସଫା ହେସି ଖାଇଲେ, ବେଲେ ଏଟା ଟିକେ ଦଦାକେ ଦଉଥିଲି। ଆମେ ଏକ୍ଚୁଆଲି ଧାନ ଖୁଣ୍ଟିଲା ନା କେଁ? ଆମେ ଏକ୍ଚୁଆଲି 5 ଏକର ଖୁଣ୍ଟି ବି ଦେମୁ, ଜାନିଛୁ କି ନି? ଲେକିନ୍ ଖାଲି ଗୁଟେ କଥା ଆମେ କନଫ୍ୟୁଜ୍ ଥି ପଡୁଛୁଁ। କାଁଟା? ମାନେ କେନ୍ଟା ଉଷୁନା, କେନ୍ଟା ଅରୁଆ ଯେ କେନ୍ତା ଜାନବୁ? ଓ, ହେଟା କହୁଛୁ। ହେଟା ନାଇଁ କହେ ତୁ ନବୁ। ଇଟା ଯେନ୍ ଅଛେ କି ନି? ହଁ। ଏଛନି ଦେଇଦେବୁ, ଏଛନି ଦେଇଦେଲେ ହେଟା ଅଲୁଆ ବୋଲସନ୍। ହଁ। ଆର୍ ଇଟାକେ ଦେଖ ରହିଦେବୁ, ବଡ଼ ହେବା ଆଉ ଟିକେ, ବେଲେ ଆର ବରଷକେ ଦାଇବୁ ବେଲେ ସେଟା ଉଷନା ବୋଲସନ୍। ବର୍ଷେ ପରେ ଦାଇଲେ ଉଷନା ବୋଲସନ୍। ହଁ। ଏ ଯାଅ ରେ, ବର୍ଷେ ପରେ ଆନମା ଯୋ। ହଁ, ଯାଅ। हे प्रभु, हे हरि राम कृष्ण जगन्नाथ प्रेमानंदी, ये क्या हुआ? ଲାଟେ ଆବି 8 ଦିନ ଗଲା ପାଚି ଯିବା ରେ। କାଣା କରୁମୁ ଦଦା ତ ବୋ, ଖେତ୍କେ ଟିକେ ମୁଡ଼ାବାର୍ ନାଇଁ। ହାତରେ ପଲେଇ ଗଲେ ନା କେନେ ସେମାନେ? ଆରେ ଧାନ୍ ତାନ୍ କାଟଲେ ନି କାଟଲେ, ଆସି ଗୋଟେ ଖେତ୍ କଲା ଆଡ଼େ ଟିକେ ବୁଲିକରି ଯିବାର କଥା। ଯାଉଛେଁ ଟିକେ ମୁଇଁ ଆଜି ଘୁଟକାନଟେ ଦେମି ହେଲା। ଯାଉଛେଁ ମୁଇଁ। ଏ କକା, ସେ ପେଟା କିଏ ଚୁରେଇ ଦେଇକି ନେଇଗଲା ନା, ଚାଲ୍ ତ ଦେଖମା। ଚାଲ୍, ଚାଲ୍, ଚାଲ୍। ଆକ୍ସନ୍। ଆଗୋ, ଇ ମୁନୁଷ୍ କେ କେତେବେଲ୍ ତକ୍ ଶୁଇ ଆକ୍ସନ୍। ଆକ୍ସନ୍। ହଁ, ହଁ। ଏ ପୁତୁରା, ଆର୍ 8 ଦିନ ଗଲେ ଏଟା ପାଚି ଯିବା ବୋ। ଆରେ ମୋର୍ ଦଦା ଭଜନ ଥିଲେ ଯେ କାହିଁ ଗଲେ? ସେ ସରୋଜ ତ ଧରିକି ନେଲା ଆଡ଼ି ଆଡ଼ି ଦେଖେଇ ଦେଖେଇ ସାଡ଼େ। ଆଡ଼ି ଆଡ଼ି। ହେଁ, ହେତି ହେ ମୋବାଇଲରେ ଧାନ କାଟବ, ହେଁ? ହେ ମୋବାଇଲ ଧରିକି ଯାଇଛେ ଧାନ। ଆକ୍ସନ୍। ଦା, କାହିଁ ଦା, ଦା ବାର କର। ଦା ଦେଖେଇ ଦେ କହ। କାଣା କି? ଆରେ ପୁତୁରା ଦେଖ, ଆର୍ 15 ଦିନ ଗଲେ ଏଟା ପାଚି ଯିବା। ଆକ୍ସନ୍। ବୋ କକା। ହସ୍, ହସ୍। ଆକ୍ସନ୍। ବୋ, ତୋର୍ କକା କାକି କେନ୍ତା ନାଇଁ ଆସଲେ, ଧାନ ସରିଗଲା? ନାଇଁ ହୋ। ଆମେ ଏକ୍ଚୁଆଲି ଦା ଧରିକେ ନାଇଁ ଆସି ବୋଲନ, ଦା ଦେଇ ଯାଇଛୁ, ଦା ଦେଇକି ନାଇଁ ଆସି। ହଁ। ହେ ଦାଁତେ କାଁ ବୋଲଛନ୍ କି? ଛାଡ଼, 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 ହେମକର କଥା। ତୁଇ ନାଇଁ କହେଲା ମତେ ଭଲ୍ ଲାଗେ, ଜାନିଛୁ? ହେଁ? ତ ଦେଖୁଛୁ, ସକାଲେ ଧାନ କଟା ସରିଗଲା, ସକାଲୁ ମୁଇଁ କହିକରି ଆଇଛେଁ, କାନେ ଉଠେଇ କରି କହିଛେଁ ସେଟାକେ, ମୋ ସାନଟାକେ, ଏ ବଡ଼ଟାକେ, ସରି। ଆକ୍ସନ୍। ଦା, ଏ ଦା। ଆକ୍ସନ୍। ଏ! ଆକ୍ସନ୍। ଦା ତ ଆମେ ନାଇଁ ଆନି, କି ଧାନ କଟା ମେସିନ୍ ଫେସିନ୍ କିଛି ନାଇଁ ଲାଗି। ଆକ୍ସନ୍। ହାତ ବେରା, ଭାଙ୍ଗ କାଣା ଖାଇବ?